ଇଟା ପୁରା ଥାକିଛନ୍ ଇଟା। ଆମର ପିଇବେ ହେନ୍ତା ଟିକେ ଭଲସେ କରି ତ ଦା। ଠିକ୍ ଅଛି, ଠିକ୍ ଅଛି। ପୁରା ବହୁତ, କାଲ୍ ପୁରା ବହୁତ କୁଟ ପାଏନ୍ କରି ହବା। କେଦା ଅଛେ ରେ ମୋଟେ ପିଇବେ। ମୋବାଇଲଟା ବି କାଟା ଅଛେ। ରାଜୁ ପୁତୁରା ପୁରା ଖାଲି ପଡ଼ିଲାନ। ଦାଦା ପୁରା ବହୁତ ରଫା ମାରୁଛ। ଆଠି ଟାଇମ୍। ଏଟା ଏତେ ପଡ଼ିଛେ ନ। ପିଲା ବି ହେଟା ଅଛେ। ପୁରୁନ ଦାଦା। ପୁରତୁ ବୋଲେ ସିନା ଆସ୍ତି। ଯା ନା କେ। ପାଏନ୍ ରଖବା। ଗେଦା ବରଛେ ରେ ମେଡ଼ି ବି ତାର ମାନେ ପିଇ ପାରବେ। ପାଏନ୍ ଟିକେ ବଢ଼ା ବୁଝି ବର୍ଷିବାର ଲାଗି। ଏଣ୍ଟରଟାମି। ବହୁତ ପ୍ୟାରା, ପୁରାପୁରି ଉଠୁଛେ ତୋଟାକେ। ପୁରା ଏନ୍ତା କୁଡୁଛେ ପୁରା। ପାଏନ୍ ବହୁତ ହେବାର, ଗେଦା ମୁ ଛେଲ୍ ମେଢି ସବୁ ଇନ ପିଇବେ। ଏନ୍ତା ମାରୁଛେ ପୁରା ଖାଲ ଠିକ୍ ପୁରା। ଖାଲ ଟା ପୁରା ହତା କରିଦେ। ତାପରେ ବାରିଶଟା ଟିକେ କମ୍ ହେଇଛେ, ଖାଲି ପାଏନ୍ ଅଛି।